ଭିଉଅର୍ସ, ଆପଣମାନଙ୍କୁ ଆମର୍ ଆଉ ଗୁଟେ ନୂଆ ରେସିପିରେ ବହୁତ ବହୁତ ସ୍ୱାଗତ ଜଣାଉଛୁଁ। ତ ଅଲ୍ ଭିଉଅର୍ସ, ଆଜି ଆମେ ଆପଣମାନଙ୍କ ଲାଗି ନେଇକି ଆସିଛୁଁ ମାଛ ବେସର। ତ ଚାଲୁନ୍, ଡେରି ନାଇଁ କରିକି ରେସିପିଟା ଆମେ ଷ୍ଟାର୍ଟ କରିଦେମା ନ। ପହେଲା ଆମକୁ ଦରକାର ମସଲା, ଆଉ ମସଲାରେ କାଣା କାଣା ପଡ଼ିଛେ ଆମେ ଆପଣମାନଙ୍କୁ ଲେଖିକି ଦେଇ ଦେଇଛୁଁ। ତାପରେ ଦରକାର ଆମୁଲଟେ, ଆଉ ନୁନ୍, ହଲ୍ଦି ଆଉ ଦହି ଟିକେ। ଆଉ ଆମେ ମାଛ ନେଇଛୁଁ 700 ଗ୍ରାମ। ଆମେ ବେଶୀ ବଡ଼ ବଡ଼ ପିସ୍ ନାଇଁ କରି, ଛୋଟ ଛୋଟ ପିସ୍ କରିଛୁଁ। ଆଉ ତାପରେ ମାଛରେ ଆମେ ହଲ୍ଦି ଆଉ ନୁନ୍‌କେ ଭଲସେ ଟିକେ ଗୁଲେଇ ଦେମା ଆଉ 10ରୁ 15 ମିନିଟ୍ ତକ୍ ଛାଡ଼ିଦେମା। ଯଦି ଆପଣଙ୍କ ପାଖେ ଟାଇମ୍ ନି ନ ବେଲେ ଡାଇରେକ୍ଟ ବି ଭାଜି ପାରବେ ମାଛକେ। 10ରୁ 15 ମିନିଟ୍ ହେଇ ସାରଲାନ, ଏବେ ଆମେ ମାଛକେ ଭାଜିଦେମା। ଗୁଟେ ଫ୍ରାଇଂ ପ୍ୟାନ୍‌ରେ ତେଲ୍ ଗରମ କର୍ମା। ବେଶୀ ତେଲ୍ ନେଇଛୁଁ ଆମେ, ଯେନ୍ଟାକି ଆମେ ଛାନିଦେମା ମାଛକେ। ଆପଣ ନର୍ମାଲ୍ ଯଦି ଭାଜବାକେ ଚାହୁଁଛନ୍ ବେଲେ କମ୍ ତେଲ୍‌ରେ ବି ନର୍ମାଲ୍ ଫ୍ରାଏ କରିପାରବେ। ଆଉ ମାଛର ପିସ୍ ବେଶୀ ନାଇଁ ଭାଜବେ, ତେଲ୍‌ର କ୍ୱାଣ୍ଟିଟି ହିସାବେ ଚାର୍ରୁ ପାଞ୍ଚ ପିସ୍ ଭିତରେ ଭାଜବେ, ଯେନ୍ଟାକି ଭଲସେ ଉଲ୍ଟା ପୁଲ୍ଟା କରିକି ଭଲସେ ଫ୍ରାଏ କରିହେବା। ଆଉ ଗୁଟେ ଛୋଟିଆ ଟିପ୍ସ ଦଉଛେଁ ଆପଣମାନଙ୍କୁ। ଆପଣମାନେ ଯଦି ବେଶୀ ତେଲ୍‌ରେ ମାଛ ଛାନୁଛନ୍ ବେଲେ, ଯଦି ତେଲ୍‌ଟା ଗରମ ନି ହେଇଥିବା ବେଲେ ବିଲକୁଲ ବି ସେନ ମାଛ ନାଇଁ ପକାବେ। ଦେଖିବେ କି ତେଲ୍‌ଟା ଗରମ ହେଇକି ଧୂଆଁ ଉଠୁଥିବା, ସେତ୍କି ବେଲେ ମାଛ ପକାବେ ଯେ ଆଉ ନି ଭାଙ୍ଗେନ। ଦେଖୁନ୍, ଗୁଟେ ସାଇଡ୍ ଭଜା ଆସିଗଲାନ, ଏବେ ଆଉ ଗୁଟେ ସାଇଡ୍ ଉଲ୍ଟେଇ ଦେମା ଆମେ। ଫ୍ଲେମ୍‌ଟା ହାଇ କରିକି ଭାଜ୍ମା ଆଉ ବେଶୀ କ୍ରିସ୍ପି ନାଇଁ କରବେ। ମାଛ ବେସର ହଉ କି ତରକାରୀ ହଉ, ବେଶୀ କ୍ରିସ୍ପି ହେଇଗଲେ ଆଉ ଭଲ୍ ନାଇଁ ଲାଗେନ। ଦେଖୁନ୍, ଏବେ ଆମର୍ ମାଛ ଭଜାଟା ହେଇ ଆସ୍ଲାନ, ଏବେ ଆମେ ତାହାକେ ଗୁଟେ ପ୍ଲେଟ୍‌ରେ କାଢ଼ି ନେମା। ତ ଅଲ୍ ଫ୍ରେଣ୍ଡସ୍, ଆପଣମାନେ ବି ଏନ୍ତା ଆମର୍ ରେସିପି ହିସାବରେ ଘରେ ଥରେ ଟ୍ରାଏ କରିକି ଦେଖୁନ୍, ବହୁତ ହି ଟେଷ୍ଟି ଲାଗ୍ବା। ଆଉ ଆମର୍ ରେସିପିର ଭିଡ଼ିଓଟା ଫୁଲ୍ ୱାଚ୍ କରୁନ୍, ଆଉ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍‌ଟେ କରବାକେ ନାଇଁ ଭୁଲୁନ୍। ଆମେ ଆଶା କରୁଛୁ କି ଆପଣ ସମସ୍ତଙ୍କୁ ଆମର୍ ରେସିପିଟା ନିଶ୍ଚୟ ଭଲ୍ ଲାଗ୍ବା। ତାପରେ ଏବେ ଯିମା ଆମେ ନେକ୍ସଟ ପ୍ରୋସେସ୍। ପହେଲା ଆମେ କଢ଼େଇଟେ ବସାମା, ତେଲ୍ ଟିକେ ଗରମ କର୍ମା। ତାପରେ ସେନ ସୁର୍ଷ ଫୁଟାମା। ତେଲ୍‌ଟା ଗରମ ହେଇ ସାରଲା ପରେ ଆମେ ଯେନ୍ ମସଲା ବାଟିକି ରଖିଥିଲୁ, ସେଟା ସବୁ ପକାମା ଇନ। ଏବେ ଆମେ ମସଲାକେ ଭଲସେ ଟିକେ କଷିଦେମା, ଯେନ୍ଟାକି ତାର ତେଲ୍‌ଟା ଛାଡ଼ିଯିବା ଆଉ ରେଡ଼୍ ହେଇକରି ପୁରା ଶୁଖ୍ଲା ବାଗି ହେଇଯିବା। ଦେଖୁନ୍, ଏବେ ଆମର୍ ମସଲା ଭଜାଟା ହେଇ ସାରଲାନ। ଏନ୍ତା ଶୁଖା ହେଇଗଲେ ଜାନବେ ଯେ ମସଲା ଭଜା ହେଇଗଲାନ। ତାପରେ ଇନ ପକାମା ଆମେ ଟମାଟୋ। ଏବେ ଆମେ ମସଲା ଆଉ ଟମାଟୋକେ ଏକା ସାଙ୍ଗେ ଭାଜ୍ମା, ଯେନ୍ଟାକି ଟମାଟୋଟା ମସଲାରେ ମେଲ୍ଟ ହେଇଯିବା, ସେତେବେଲେ ତକ୍ ଭାଜ୍ମା। ତାପରେ ଇନ ଏଡ଼୍ କର୍ମା ସ୍ୱାଦ ଅନୁସାରେ ନୁନ୍, ତାପରେ ଦେମା ହଲ୍ଦି ଆଉ ଭଲସେ ଟିକେ କଷିଦେମା। ଆଉ ଟିକେ ଭଜା ଆସିଗଲା ବାଗି ହେଲେ କଭର୍ କରିଦେମା ଆଉ 2 ମିନିଟ୍ ତକ୍ ପକବାର୍ ଲାଗି ଛାଡ଼ିଦେମା। 2ରୁ 3 ମିନିଟ୍ ପରେ ଦେଖମା। ଦେଖୁନ୍, ଟମାଟୋଟା ମସଲା ସାଙ୍ଗେ ଭଲସେ ମେଲ୍ଟ ହେଇ ସାରଲାନ। ତାପରେ ଆମେ ଟିକେ ସ୍ଲାଇଟଲି ଭାଜିଦେମା। ମସଲା ଭଜା ଆସିଗଲା ପରେ ଆମେ ଇନ ଏଡ଼୍ କର୍ମା ଦହି। ଆଉ ଦହିଟା ଭଲସେ ମିଶିଗଲା ପରେ ସେନ ଆମେ ବେସରର ଯେନ୍ଟା ମେନ୍ ଇନଗ୍ରିଡ଼ିଏଣ୍ଟ, ସେଟା ଆମେ ପକାମା। ଆଉ ବେସରର ମେନ୍ ଇନଗ୍ରିଡ଼ିଏଣ୍ଟ ହେଲା, ଯେନ୍ଟା ଆମେ ପକାମା ଏବେ, ସେଟା ହେଲା ଆମୁଲ। ଆପଣ ଯେତେ ଖଟା ଖାଏବେ, ସେତ୍କି ପିସ୍ ଆମୁଲ ପକାବେ। ଆମେ ବେଶୀ ଖଟା ନି ଖାଉଁ ତ ଗୁଟେ ପିସ୍ ଆମୁଲ ପକାଲୁ ଇନ। ଆଉ ଭଲସେ ଟିକେ ପକବାର୍ ଲାଗି ଦେବେ 10ରୁ 15 ମିନିଟ୍ ତକ୍, ଭଲସେ ଡବକି ଯିବା ଯେନ୍ତା। ହାଇ ଫ୍ଲେମ୍ରେ 5 ମିନିଟ୍ ବାକି ଡବକିଲା ପରେ ଆମେ ସେନ ପକାମା ମାଛ। ମାଛ ପକେଇକି ଫିର୍ 5ରୁ 10 ମିନିଟ୍ ତକ୍ ଟିକେ ଭଲସେ ଡବକେଇ ଦେବେ। ଏବେ ଦେଖୁନ୍, ଆମର୍ ମାଛ ବେସରଟା ରେଡ଼ି ହେଇଗଲାନ। ଦେଖୁନ୍, କେତେ ଭଲସେ ଫୁଟିକି କେତେ ସୁନ୍ଦର ଦେଖାଯାଉଛେ। ଆଉ ଏନ୍ତା ମାଛ ବେସରକେ ଗରମ ଗରମ ଭାତ ସାଙ୍ଗେ ଖାଉନ୍, ବହୁତ ହି ଟେଷ୍ଟି ଲାଗ୍ବା। ତ ଅଲ୍ ଭିଉଅର୍ସ, ଦେଖାମା ଆଉ ଗୁଟେ ନେକ୍ସଟ ରେସିପିରେ। So thanks to all for watching our video. Thank you.